ଆମର୍ ସାଙ୍ଗେ କିନି ଏନ୍ତା ଘଟବା ବୋଲି ଆମେ କେବେ ଭାବି ବି ନାଇଁ ଥାଇ। ଆଉ ଚାଲ, ଭିଡିଓକେ ଫୁଲ୍ ୱାଚ୍ କର ଆଉ ଦେଖ ଯେ ଜାନି ପାରବ କାଣା ଆମର୍ ସାଙ୍ଗେ ହେଲା ଯେ। ତ ଫ୍ରେଣ୍ଡ ମାନେ, ଦେଖ, ଇଟା ମୋର୍ ନାନୀ ଘରେ ଆଉ ମୋର୍ ବୋହୁ ଆମେ ସମସ୍ତେ ମିଶିକିରି ଇଟା ଆମେ ଆସିଛୁଁ ସମୁଦ୍ର ବିଚ୍ ନିକେ ବୁଲି। ଆଉ ସେମାନେ ସକାଲୁ ଏକା ଆସିଥିଲେ ମୋର୍ ନାନୀ ଘରେ। ସେମାନେ ଗାଧି ଫାଧି କିରି ବୁଲି ବୁଲା କରି ଇହାଦେ ତାକର୍ ଯିବାର୍ ଟାଇମ୍ ଏ। ତ ଚାଲ, ଆମେ ତମକେ କିନି ହେନ ଛାଡ଼ି ଦେମୁ ଆର୍ ଆମେ ବାହାରିମୁ ବୋଲି ଆମକେ ଏକା ସାଙ୍ଗ ଦେଲେ ଆର୍ ଇ ବାଟୁ ଏକା ବାହାରିକିରି ଗଲେ। ଆଉ ଦେଖ, ଇଟା ଫାଇନାଲି କିନି ସେକର୍ ରୋଶନୀକେ ଧରିକିରି ଓଟ୍ ସବାରୀ ଏକା ମୁଇଁ ବି ଚଢ଼ିଥିଲି। ଆମେ ମିଶିକିରି ଓଟ୍ ସବାରୀ କଲୁ। ଯେତ୍କି ବି ଆମକେ ଟାଇମ୍ ମିଲିଥିଲା କିନି, ସେ ଟାଇମ୍ ଆମର୍ ଲାଗି ବହୁତ ବଢ଼ିଆ ମଜା ଏକା, ମାନେ ପାଇଲୁ ଆମେ। ବହୁତ ବଢ଼ିଆ ଖୁସି ଲାଗଲା କି ଆଉ ଟିକେ ସକାଲୁ ଆସିଥିଲେ ନା ଭଲ୍ ଲାଗିଥିତା ବୋଲି। ହେଲେ ସେକର୍‌ର ଦେହ ଠିକ୍ ନାଇଁ ଥାଇ, ଝାଡ଼ା ହେଇଥିଲା ବୋଲି ଆମେ ଟିକେ ଲେଟ୍‌ରେ ଆସ୍ଲୁ। ଆର୍ ମାନେ ସମୁଦ୍ର ବିଚ୍ ନିକେ ପହଞ୍ଚୁନ୍ ପହଞ୍ଚୁନ୍ ଆମକେ ଆର୍ ବି ଡେରି ହେଇଗଲା। ସେଥିର୍ ଲାଗି ଆମେ ବେଶୀ ଟାଇମ୍ ବି ସମୁଦ୍ର କୂଳରେ ନେଇ ନାଇଁ ପାରଲୁ। ତ କିଛି କଥା ନାଇଁ। ତ ଫ୍ରେଣ୍ଡ ମାନେ, ଆମେ କିନି ରହେମୁ 2 ଦିନ୍ ବୋଲିକିରି ଆମେ ସେଥିର୍ ଇନ୍ତଜାମ୍ କରିକିରି ଆସିଥିଲୁ ଆର୍ ଗେଷ୍ଟ ହାଉସ୍ ବି ବୁକିଂ କରିଥିଲୁ, ପଇସା ପତର୍ ବି ଦେଇ ସାରିଥିଲୁ ନା। ତ କିନି ଆମେ ଇଟା ସମୁଦ୍ର କୂଲନୁ ଇଟା ଆସ୍ଲୁ ଆଉ ଗାଧେଇକିରି ଇଟା ଟିକେ ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନା। ସେକର୍ କହିଲେ, ଚାଲ ଚାହା ଚୁଇ ଟିକେ ଆଉ ଛୁଆମାନକେ କାକଣା ଟିକେ ଖୁଆମା ଆର୍ ବୁଲି ବୁଲା କରି ଆସିକିରି ଯେନ୍ଟା ହଉ, ମାନେ ଅର୍ଡର କରିକିରି ଇନୁ ଖାଇକିରି ସକାଲେ ଜଗନ୍ନାଥ ଠାକୁର ଦର୍ଶନ କରିକିରି ଯେନ୍ ଆଡ଼େ ଯିବାର୍ କଥା ଯିମା, ସବୁ ଆଡ଼େ ଟିକେ ବୁଲମା ବୋଲିକିରି ସବୁ କଥାବାର୍ତ୍ତା ହେଇଥିଲୁ। ଆରୁ ଅଚାନକ୍ କିନି ଆମେ ଇଟା ଚାହା ପିଇ ଯାଉଥିଲୁ ଆରୁ କିନି ମୋର୍ ନାନୀ ଫୋନ୍ କଲା ଯେ ତୁଇ ଭାଉଜକେ ନେଇକିରି ଜଲ୍ଦି ଆ, ଆର୍ କାଲି ସକାଲେ ଆମେ 5 ବଜେନୁ ବରପାଲିକେ ବାହାରି ଯାଉଛୁଁ। ତ ଆର୍ କାଣା କର୍ମୁ କହ? ଆମେ ଭାବ୍ଲୁ କି ଚାଲ ଭାଉଜକେ ବସେଇ ଦେମୁ, କିନ୍ତୁ ମୋର୍ ଭାଉଜ କିନି ହେତେ ଜାନନ୍ ବି ନି, ସେମାନେ ତ ଗାଁର, କେବେ ଆସନ୍ ନି କି ଜାନ୍ ନି। ବଏଲେ ସଡନ୍ଲି ମତେ କିନି ଫେର୍ ମୋର୍ ଭାଉଜକେ ଧରିକିରି ପଲେଇ ଆସ୍ବାର୍ ପଡ଼ଲା। ଆଉ ଇ ଜାଗାରେ ତ କିନି ସେକର୍ ବି ପୁରା ଟେନସନ୍, ମୁଇଁ ବି ଟେନସନ୍, କାରଣ ଆମେ 2-3 ଦିନର୍ ଛୁଟି ନେଇକିରି ଆସିଥିଲୁ ପୁରୀରେ, ସବୁଆଡ଼େ ଟିକେ ବୁଲା କିନ୍ଦ୍ରା କର୍ମୁ, କାଲିଯାଇ ଆଡ଼େ ବି ଟିକେ ଯିମୁ ବୋଲିକିରି। ତ ସେଥିର୍ ଲାଗି ଆମର୍ ସାଙ୍ଗେ ଏନ୍ତା ହେବା ବୋଲି ମୁଇଁ କେତେବେଲେ ବି ଭାବି ନାଇଁ ଥାଇ। କାରଣ ଦେଖ, ଦୁରିଆ ଜାଗାକେ ଯଦି ଯିବ ନା, ଥରେ ଏକା ମଉକା ମିଲ୍ସି, ବାର୍ ବାର୍ ମଉକା ନାଇଁ ମିଲେ। ଛୁଟି ଫୁଟି କରିକିରି କେଡ଼େ କଷ୍ଟେ ଆମେ ଯାଇଥିଲୁ, କିନ୍ତୁ ସମୁଦ୍ର କୂଳରେ ଖାଲି ଟାଇମ୍ ବିତାଲୁ ଆରୁ କିନି ଜଗନ୍ନାଥ ମନ୍ଦିର୍ ଆଡ଼େ ବି ଯାଇ ନାଇଁ ପାରଲୁ। ଥରେ ଆସିଥିଲୁ ଯେ କିନି ଯାଇଥିଲୁ, କିନ୍ତୁ ମୋବାଇଲ୍ ନାଇଁ ଆନିଥାଇ, ସେନ ଏଲାଉ ନାଇଁ ଥାଇ, ତ ଭିଡିଓ ଫଟୋ ଫୁଟା ବି ଟିକେ ସୁଟ୍ ନାଇଁ କରିଥାଇ। ତ ଆମେ ଭାବଲୁ ଚାଲ ଇଥର ଆଇଛୁଁ ବେଲେ ସବୁଆଡ଼େ ବୁଲମା ବୋଲି ଭାବଲୁ, କିନ୍ତୁ ଆମର୍ ସାଙ୍ଗେ ଏନ୍ତା ହି ଘଟଲା। ନାଇଁ କହେସନ୍ କେଁ, ଯାହାକେ ଯେନିକେ ଯିବାର୍ ନାଇଁ ଥିସି ନା, ଅଟୋମେଟିକ୍ ଯେ କୌଣସି ଆଡ଼ୁ ବି ବନ୍ଦ ହେଇଯାଏସି ରାସ୍ତା। ତ ଭାବଲୁ କି ଆମର୍ ସାଙ୍ଗେ ହେନ୍ତା ହି ହେଲା ବୋଲିକିରି। ଆର୍ ଯେହେତୁ ଆମେ ଇଟା ଚାହା ପିଇ ଆସିଛୁଁ, ତ ଇଟା ମୋର୍ ଭାଉଜ କହେଲେ, ପର୍ସଟେ ମତେ ଘିନବାର୍ ଅଛେ, ଚାଲ ଟିକେ ହେଲେ ଇନୁ ଆଇଛୁଁ ବେଲେ ନେଇଯିମା ବୋଇଲେ କହେଲେ, ଲେକିନ୍ ଘିନି ବି ନାଇଁ ପାରଲୁ। ଆର୍ ଠିକ୍ ଟ୍ରେନ୍‌ର ଟାଇମ୍ ହେଇଯାଇଥିଲା ନ, ଟ୍ରେନ୍ ଆସିକିରି ଲାଗି ଯାଇଥିଲା ନ। ପୁରା ଦୌଡ଼ି ଦୌଡ଼ି ପୁରା ଯାହା ତାହା କରିକିନି ପୁରା ଆମେ ଆର୍ କପଡ଼ା ଲତା ବି ଚେଞ୍ଜ ନାଇଁ କରିନୁ, ଯେନ୍ଟା ପିନ୍ଧିଥିଲୁ ସେଟା ପିନ୍ଧିକିରି ଏକା ଆମେ ଇଟା ଟ୍ରେନ୍ ଷ୍ଟେସନ୍‌କେ ପଲେଇ ଆସ୍ନୁ। ଆର୍ ଠିକ୍ ଟାଇମ୍‌ରେ ନା ସେ ମାନେ ସେକର୍‌ର ଫୋନ୍ ପେ ବି ନା ଚଲା, ତ ମୁଇଁ ଫେର୍ ମୋର୍ ଆଡ଼ୁ ଫୋନ୍ ପେ କଲୁ ଆରୁ କିନି ଟ୍ରେନ୍‌କେ ଚଢ଼ିଛୁଁ ଆର୍ କିନି 5 ମିନିଟ୍ ବି ନାଇଁ ଯାଇ ଟ୍ରେନ୍‌ଟା ଛାଡ଼ିଦେଲା, ନାଇଁ ହେଲେ ତ ଆମର୍ ବି ଯେ ଆସ୍ବାର୍ ଫେଲ୍ ହେଇଯାଇଥିତା। ତ ଫ୍ରେଣ୍ଡ।